Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଚ୍ୟାନେଲରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେନ୍, ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରବା ନାଇଁ ଭୁଲବେ। ଆଜି ମୁଇଁ ଯାଉଛେଁ ଗୁଟେ ରେଷ୍ଟୁରାଣ୍ଟ, ରେଷ୍ଟୁରାଣ୍ଟ ୟା କେଫେ ଏନ୍ତି କିଛି ସମଥିଙ୍ଗ ଏନ୍ତା କିଛି ଅଛେ। ମୁଇଁ ବି ଫର୍ଷ୍ଟ ଟାଇମ୍ ଯାଉଛେଁ ଆଉ କିଛି ଗୁଟେ ଇଣ୍ଟରେଷ୍ଟିଂ ଜିନିଷ ହିଁ ନୂଆ ଖୁଲା ହେଇଛେ। ତ ମାନେ ଆମେ ଜାନବାର ଉପରେ ନୂଆ ହିଁ ଖୁଲା ହେଇଛେ, କେବେରୁ ଓପନିଂ ହେଇଛେ ସବୁ ମୁଇଁ ନାଇଁ ଜାନି। ବାକି ଆଜି ଫର୍ଷ୍ଟ ଟାଇମ୍ ମୁଇଁ ଯାଉଛେଁ। ତ ସେନକେ ଯାଇକରି ମୁଇଁ ଭିଡ଼ିଓଟା କଣ୍ଟିନ୍ୟୁ କରମି, ଆଉ କାଣା ଇଣ୍ଟରେଷ୍ଟିଂ ସେ ଜାଗାରେ ସେଟା ବି ମୁଇଁ ବତାମି। କିଛି ଆମେ ଶୁନିଛୁ ହେନ୍ତେ କିଛି ଇଣ୍ଟରେଷ୍ଟିଂ ଅଛେ ବୋଲି, ତ ସେ ଜାଗାକେ ମୁଇଁ ଯାଇକରି ଭିଡ଼ିଓଟା ଆଗକେ କଣ୍ଟିନ୍ୟୁ କରୁଛେଁ। ଦେନ୍ ଆପଣମାନେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରି ଦେଇଥିବେ ଆଣ୍ଡ ଭିଡ଼ିଓକେ ଲାଇକ୍ କରବାର ନାଇଁ ଭୁଲବେ ଆଣ୍ଡ କମେଣ୍ଟ ବି କରୁନ୍। ସୋ ଇଟା ଆମେ ଘରୁ ବାହାରି ଗଲୁନ ଏଛେନ୍, ଆଉ ଫାଟକ ଓଭରବ୍ରିଜ୍ ତକ୍ ହେଇଛୁଁ, ଆଉ ମୁଇଁ ଭିଡ଼ିଓଟା ସୁଟ୍ କରିଛେଁ। ତ ଆମେ ଯାଉଛୁଁ ଶାନ୍ତିନଗର ଆଡ଼ୁ, ଆଉ ଇଟା ଦେଖୁନ୍ ଶାନ୍ତିନଗର ଗଲି ଆମେ ଢୁକଲୁଁ। ଆପଣମାନେ ଯଦି ଚାହିଁବେ ଅଇଁଠାପାଲି ଆଡ଼ୁ ବି ଯାଇପାରବେ। ତ ଇଟା ଶାନ୍ତିନଗର ହେଇକରି ଆମେ ପୁରା ପଲେଇ ଯିମୁ ହୋଟେଲ କାବେରୀର ବ୍ୟାକ୍ ସାଇଡ୍‌କେ। ସୋ ଇଟା ଆମେ ପୁରା ଶାନ୍ତିନଗରର ବ୍ୟାକ୍ ସାଇଡ୍ ଏରିଆ ଆଡ଼ୁ ଯାଉଛୁଁ, ଭୀମ ଭୋଇ ପାର୍କ ହେଇକରି ପୁରା ଯିବାର୍‌କେ ପଡ଼ବା, ଯେନ୍ଟା କି ଅଇଁଠାପାଲି ରାସ୍ତାରେ ଅଛେ। ତ ଆପଣ ଚାହିଁଲେ ଅଇଁଠାପାଲିରୁ କାବେରୀ ବ୍ୟାକ୍ ସାଇଡ୍ ହେଇକରି ଆସିପାରବେ। ତ ଇଟା ହଉଛେ ଉଡ଼ି ଜନ୍ସ ପିଜା, ଆଉ ଆପଣମାନେ ଥମ୍ବନେଲ୍ ଦେଖିକରି ଜାନିଥିବେ ନ, ତ ଇନୁ ହଉଛେ ଅନଲିମିଟେଡ୍ ଫୁଡ୍ ମିଲୁଛେ। ଆଉ ଇଟା ଯେନ୍ ଜାଗାରେ ହଉଛେ ତାର୍ ତଲେ କନଷ୍ଟ୍ରକ୍ସନ୍ କାମ ଚାଲିଛେ, ଉପରେ ବି କନଷ୍ଟ୍ରକ୍ସନ୍ କାମ ଚାଲିଛେ। ତ ଇଟା ହଉଛେ ଫର୍ଷ୍ଟ ଫ୍ଲୋରରେ ଅଛେ, ତ ଫର୍ଷ୍ଟ ଫ୍ଲୋରକେ ଆମେ ଯାଇକରି ଇଟା ମୁଇଁ ଦେଖଉଛେଁ। ସୋ ଦେଖୁନ୍, ଇଟା ହଉଛେ ଉଡ଼ି ଜନ୍ସ ପିଜା। ଆଉ ଆମେ ଯେନ୍ ଦିନ ଆଇଥିଲୁ ବହୁତ ହି ଭିଡ଼ ଥିଲେ ଆକ୍ଚୁଆଲିରେ ସେଦିନ, ତ ଆମେ ଭାବଲୁ କି ସ୍ପେସ୍ ନାଇଁ ଥିବା, ତ ସେମାନେ ଡାକଲେ ଆସୁନ୍ ସ୍ପେସ୍ ଅଛେ ବୋଲି। Oh my God! हाँ, ये 259। तो ये तो ऑनलाइन ହାଇ କର, ହାଇ କର। ର, ତୁଇ କେନ? Oh my God! Maggi ବି ଆଜି ହେଇଛେ। ଚାଲ୍, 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 ମୁଇଁ ପ୍ଲେଟ୍ ତ କରୁଛେ। ଆରେଞ୍ଜମେଣ୍ଟ ହେଇଯିବା ଯେ। ଏଇଟା ରୋହିତ, ତୁଇ ଭିଡ଼ିଓ କରୁଥିଲୁ ନା? ସୋ ଦେଖଲେ ତ କେତେ ସାରା ଆଇଟମ୍ସ ଆଭେଲେବୁଲ୍ ଅଛେ। ତ ଇନୁ ଗୁଟେ ଚାର୍ଜ ଫିକ୍ସ ଅଛେ, ମାନେ ପ୍ରାଇସ୍ ଟ୍ୟାଗ୍‌ଟା ଫିକ୍ସ ଅଛେ ଯେ ଆପଣଙ୍କୁ ଏତେ ଚୁଜ୍ କରବାର ଅଛେ, ଏତେର ଏତେ ଫୁଡ୍ ବୋଲି ହେନ୍ତା କିଛି ସିଷ୍ଟମ୍ ଅଛେ। ମେନୁ ତ ମୁଇଁ ହେତେ ଭଲ୍ କରି ନାଇଁ ଦେଖି, କାଏଁ କି ମୋର୍ ନାନୀ ଆଗରୁ ଯାଇଥିଲା ତ ଆମେ କିଛି କିଛି ଆଇଡ଼ିଆ ତାରନୁ ନେଇଥିଲୁ। ଆଉ 259ର ଆମେ ଚୁଜ୍ କରିଥିଲୁ ଫୁଡ୍, ଆଉ ଲାଷ୍ଟ ଟଚ୍ ଅପ୍ ଥିଲା ଏନ୍ତି garlic bread, pizza and ice cream with brownie B, but ଆମେ ଭେନିଲା ଚୁଜ୍ କଲୁ ତ ବ୍ରାଉନି ସେ ଆମକୁ ନାଇଁ ଦେ। ମାନେ 259ରେ ପୁରା ଅନଲିମିଟେଡ୍ ଫୁଡ୍ ଥିଲା, ବହୁତ ହି ମଜା ଆସିଗଲା ଖାଇକରି, ଆଉ ପୁରା ପେଟ୍ ଭରି ଯାଇଥିଲା ନ ଅଲରେଡ଼ି। 259ରେ ଅନଲିମିଟେଡ୍ ଫୁଡ୍ ସାଙ୍ଗେ ସାଙ୍ଗେ କୋଲ୍ଡ ଡ୍ରିଙ୍କସ୍ ବି ଅନଲିମିଟେଡ୍ ମିଲସି, ବସ୍ ୱାନ୍ ଟାଇମ୍ ଆଇସ୍କ୍ରିମ୍। ଖାଇକରି ଏଇଟା ପୁରା ପେଟ୍‌ର ହାଲତ ଖରାପ। ଆପଣମାନଙ୍କୁ ବି ଯଦି ଅନଲିମିଟେଡ୍ ଫୁଡ୍‌ର ମଜା ନେବାର ଅଛେ ତ ଉଡ଼ି ଜନ୍ସ ପିଜ୍ଜାକେ ଥରେ ସିଓର ଆସୁନ୍। ଖାଇ ସାରିଲା ପରେ ଆଉ ବିଲକୁଲ ବି ପେସେନ୍ସ ନାଇଁ ନ। ସେମାନେ ପାର୍କ ଗାଡ଼ି କେନୁ ରଖିଛନ୍, ଆମେ ଚାଲି ଚାଲି ପଲେଇ ଆଇଲିନ। ମୁଇଁ ଟିକେ ଆଗକେ, ବିଲକୁଲ ବି ଆଉ ପେସେନ୍ସ ନାଇଁ ନ ଖାଇ ସାରିଲା ପରେ। ଏଇଟା ଆସ୍ଲା ବେଲେ ମୁଇଁ ଟିକେ ସୁଟ୍ କରିଛେଁ, ଆଉ ଏତେ ଗରମ ଲାଗୁଥିଲା, ମାନେ ବହୁତ ଖରା ହଉଥିଲା, ବହୁତ ବହୁତ ବେଶୀ ଖରା। ଆଉ ଖାଇ ଦେଇଥିଲି ମୁଇଁ ତ ବହୁତ, ପୁରା ପେଟ୍ ଫୁଲ୍ ହେଇଯାଇଥିଲା। ତ ଖାଇ ସାରିଲା ପରେ ତ ଆଉ ଗରମ ଲାଗୁଛେ ଏଇଟା। ଆଉ ଏଛେନକା ଆମେ ଯିମୁ ରିଲାଏନ୍ସ ସ୍ମାର୍ଟ, କିଛି କିଛି ସପିଂ କରବାର ଅଛେ ଆମକୁ ସମସ୍ତଙ୍କୁ। ତ ଆମେ ସେନକେ ଯାଇକରି ହିଁ ମୁଇଁ ଭିଡ଼ିଓଟା କଣ୍ଟିନ୍ୟୁ କରୁଛେଁ। ସୋ ଇଟା ଆମେ ରିଲାଏନ୍ସ ସ୍ମାର୍ଟକେ ଆସିଗଲୁନ, ଆଉ ଇନୁ କିଛି କିଛି ସାମାନ ପରଚେସ୍ କରମୁ, ଆଉ ଘରର୍ ହେନ୍ତା ହିଁ କିଛି କିଛି ଦରକାରୀ ସାମାନ ଦରକାର ଥିଲା ସମସ୍ତଙ୍କୁ ଆମକୁ। ତ ଆମେ ଆସ୍ଲା ବେଲେ ଢୁକଲୁ, ଭାବଲୁ ଢୁକମୁ କି ନାଇଁ, ବଟ୍ ଆସିଛୁଁ ଯେତେବେଲେ ସବକର କିଛି ନା କିଛି ନେବାର ଅଛି, ତ ଆସିଗଲୁ, ନେଇକରି ଯିମୁ ଘର୍ ଭାବିକରି। ମତେ ବେଶୀ କିଛି ସାମାନ ନେବାର୍ ନାଇଁ ଥାଇ। ଆକ୍ଚୁଆଲିରେ ମୁଇଁ ଅନଲାଇନ୍ ଅର୍ଡ଼ର ବି କରିଦେଇଥିଲି ନ, ଆଉ ଇତାର୍ ଆଗରୁ ମୁଇଁ ଆସିକରି ସାମାନ କିଛି କିଛି ନେଇ ଯାଇଥିଲି ନ। ପ୍ରାୟ ଟାଇମ୍ ତ ମୁଇଁ ଅନଲାଇନ୍ ଅର୍ଡ଼ର କରିଦଉଛେଁ, ବଟ୍ ମ୍ୟାକ୍ସିମମ୍ ଟାଇମ୍ ଲାଗି ଯାଉଛେ। ତ ଯେନ୍ଟା ଅର୍ଜେଣ୍ଟଲି ମତେ ଦରକାର ଥିଲା, ମୁଇଁ କିଛି କିଛି ସାମାନ ହିଁ ନେଇଛେଁ, ଆଉ ବାକି ସବୁ ସାମାନ ତ ଘରେ ଆଭେଲେବୁଲ୍ ଥିଲା, ମୁଇଁ ଅଲରେଡ଼ି ନେଇ ସାରିଛେଁ। ଯେନ୍ତା କି ମତେ ଗ୍ରୋସରୀ ସାମାନରେ କିଛି କିଛି ଦରକାର ଥିଲା, ଆଉ ଏନ୍ତା ପର୍ସନାଲ କେୟାରରେ ମୁଇଁ କ୍ରିମ୍ ଫ୍ରିମ୍ ସବୁ କିଛି କିଛି ନେବାର୍ ଲାଗି ଆସିଥିଲି। ଆଉ ଏନ୍ତା ମେକଅପ୍ ସାମାନରେ ଜଷ୍ଟ ମୁଇଁ ଗୁଟେ ଲିପଷ୍ଟିକ୍ ହିଁ ନେଇଛେଁ। ଆଉ କାଣା କାଣା ସାମାନ ନେଇଛେଁ ତ ସେଟା ଆପଣମାନଙ୍କୁ ନାଇଁ ଦେଖେଇ, ଆକ୍ଚୁଆଲି ବହୁତ ଟାୟାର୍ଡ଼ ହେଇଯାଇଥିଲି, ତ ହେତେ ପେସେନ୍ସ ନାଇଁ ଥେ ବିଲକୁଲ ବି ଯେ ମୁଇଁ କାଣା ନେଇଛେଁ ସବୁ ଦେଖାମି ବୋଲି। ଇନୁ ମୁଇଁ ମାଇ ଗ୍ଲାମ୍ର କିଛି ପ୍ରଡ଼କ୍ଟ ଦେଖୁଥିଲି, ଆଉ ଆକ୍ଚୁଆଲି ମୁଇଁ କମ୍ପାକ୍ଟ ନେମି ଭାବୁଥିଲି, ବଟ୍ ପ୍ରାଇସ୍ରେ ଡିସକାଉଣ୍ଟ ବିଲକୁଲ ବି ନାଇଁ ଥେ, ଜଷ୍ଟ 5% ଡିସକାଉଣ୍ଟ ଥିଲା, ତ କିଛି ନାଇଁ ଆନି ମୁଇଁ କସ୍ମେଟିକ୍ରେ। ଆଉ ଇତାର୍ ଆଗରୁ ଯେନ୍ ଆସିଥିଲି ମୁଇଁ, ହେତେବେଲେ ଲାକ୍ମିର କିଛି କିଛି ସାମାନ ନେଇକରି ଯାଇଥିଲି। ଇ ସେରାମିକଟା ଦେଖ କେତେ। ଆଜିର୍ ଭ୍ଲଗିଂଟା ଇନୁ ହିଁ ଏଣ୍ଡ କରୁଛେଁ। I Hope ଆପଣମାନଙ୍କୁ ଭଲ୍ ଲାଗିଥିବା ଭିଡ଼ିଓଟା। ଯଦି ଭଲ୍ ଲାଗଲା ଭିଡ଼ିଓଟା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଯଦି ଅନଲିମିଟେଡ୍ ଖାଇବାର ମଜା ଉଠାବାର ଅଛେ ତ ଆମାଜନକେ ଯାଇଥିଲୁ, ସିଓର ଯିବେ।